ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ବନ୍ଦେ ମାତରମ୍। ଆଉ ଇଟା ସକାଲର ଟାଇମ୍ ଏ, ତ ମୁଇଁ ଏଠାନେ ସବୁ କାମ୍ ସାରିକିରି, ନାସ୍ତା ପତର୍ କରିକିରି, ରୁଟି ରୁଟା ବନେଇ ସାରିକିରି, ଖାଇ ସାରିକିରି, ରନ୍ଧା ବଢ଼ା ଇଟା କରବା ଷ୍ଟାର୍ଟ କରିଥିଲି ନ। ଆଉ ମୋର୍ ଗ୍ୟାସ୍‌ର ଇଟା ଦେଖ, କୁକର୍‌ର ହାଲତ୍ କେନ୍ ପ୍ରକାରେ ହେଇଛେ ଯେ। ଆଉ ଇଟା କିନି କାଁ ଯେ ହେଇଛେ କହେବି। ଇଟା ମୁଇଁ ଛତି ଚତରଉଥିଲି, ଆମର୍ ବାଡ଼ିରେ ଛତି ହେଇଥିଲା ତ ଆନିଥିଲେ ମା ଆଉ, ବେଲେ ଇଟା ମୁଇଁ ଇଟା ଚତରଉଥିଲି। ବେଲେ ଗ୍ୟାସ୍‌ର ଇ ହାଲତ୍ ହେଇଛେ, କ୍ଲିନ୍ କରିକିରି ମୁଇଁ ଇ ଛତିର ରେସିପି କେନ୍ତା ମୁଇଁ ବନାସିଁ ଯେ ଆପଣମାନକେ ଦେଖବେ। ଆଗେ ଭିଡ଼ିଓର କଣ୍ଟିନ୍ୟୁ ଥିବେ। ତ ବସ୍, ଇଟା ଅଣ୍ଡା ଆଲୁ ସିଝେଇଥିଲି, ଇଟା ବି ହେଇଗଲାନ, ଅଫ୍ କରିଦେଲିନ। ଆଉ ଇଠାନେ ଭାତ୍ ବସେଇଦେବି ଏଖେନ୍, ଇଟା କ୍ଲିନ୍ କରବି ଆଉ ସେନୁ ତୁମକେ ଦେଖାବି। ଆଗାଡ଼େ ତୁମେ ଭିଡ଼ିଓନେ କଣ୍ଟିନ୍ୟୁ ଥିବ। ଇଟା ଭାବୁଥିବ, ଇଟା ଆମେ କଢ଼ କେନ୍ତା ଆନି ପକେଇଛେଁ କହିକିରି, ବାକି ଇଟା ଆମେ ଜାନି ଜାନିକିରି ଆନିଛୁଁ। କଢ଼ ଏନ୍ତା ଭାଜ୍‌ବ କିନି, ତାର୍ ଟେଷ୍ଟ ଗୁଟେ ପୁରା ଅଲଗା ଭଲ୍ ଲାଗ୍‌ସି। ତ ଇଟାର୍ ସିମ୍ପଲ୍ ରେସିପି ଏ କହ, ଦେଖାବି ଆଗାଡ଼ି। ତ ଆଗାଡ଼ି ବନେଇ ଥିବ। ଇଟା ଏତ୍‌କି ଅଛେ ଛତି, ଇଟା ଏଖେନ୍ ମୁଇଁ କାଟ୍‌ବି ଆଉ ବନାବି। ଇଟା ଖାଲି ମିଟ୍ ମସଲା ଦେଇକିରି ଇଟା ଭଜା କରିଦେଇଥିଲି, ଖାଲି ଏତ୍‌କି ତ ଦେଇଥିଲି, ଦେଖଲ ଆପଣମାନେ। ତ ଇଟା ଅଣ୍ଡା ଆଲୁ ବି ସାଇଡ଼୍ ଦେଇଥିଲି ରାନ୍ଧିକିରି। ଇଟା ଦାଏଲ୍ ଟିକେ, ଦାଏଲ୍, ଅଣ୍ଡା ଆଲୁ ଆଉ ଛତି କରିଥିଲି ମୁଇଁ। ତ ଇଟା ଟିକେ ଦେଖେଇ ଦଉଛେଁ, ଟିକେ ପାନି ହେଇଯାଇଛେ ଦାଏଲ୍‌ଟା, ଟିକେ ବଏଲ୍ ହେବାର୍ କଥା। ଅଣ୍ଡାଟା ଠିକ୍ ଅଛେ, ଏନ୍ତା ହେଇଥିସି ଯେ କାଏଁ କରବ, ଛୁଆ ପିଲା ଲାଗି କିଛି କରି ନି ହଏ। ତ ଇଟା ଗାଧି ବୁଡ଼ି ଆସିକିରି ମୋର୍ ଖାନା ପ୍ଲେଟ୍ ଦେଖି ପାରୁଥିବ। ତ ଏଠାନେ ଟିକେ ମୁଇଁ ଭିଡ଼ିଓଟା ବନେଇ ଦେସି କହେଲି, କେନ୍ତା ଲାଗୁଛେ ଯେ। ତ ଅଣ୍ଡା ଆଲୁଟା ଠିକ୍ ବନିଥିଲା ପୁରା। ମୁଇଁ କେଭେ ଭିଡ଼ିଓ ନି ଦେଖେ, ଏଇଟା ଫାର୍ଷ୍ଟ ଟାଇମ୍ ଦେଖାଲି, ତ ମତେ ଲାଜ୍ ଲାଗୁଥିଲା ଟିକେ। ଫିର୍ ଆଗାଡ଼େ ବନାବି ଭିଡ଼ିଓ ହେଲେ ଦେଖାବି। ତ ଦୁହିଟା ବି ଭଲ୍ ବନିଥିଲା। ଆଉ ଇଟା ଦହି ଟିକେ ଲାଷ୍ଟ ଖାଇ ଦେଖୁଛେଁ। ତ ମୁଇଁ ବେଶୀ ଭିଡ଼ିଓ ବନେଇନି, ମତେ ଲାଜ୍ ଲାଗଲା ବେଲେ ମୁଇଁ ଅଫ୍ କରିଦେଲି କ୍ୟାମେରାଟା। ଠିକ୍ ଖାଇ ପିଇକିରି ସାରଲି। ଆଉ ଇଟା ନନି ଆମର୍, ଆଉ ଇଟା ଆମର୍ ନିନିକେ ଦେଖ କେନ୍ତା ଶୁଇଛେ ଯେ ତୁଲିଥି। ତ ଇଟା ଜୁହାର କରୁଥିଲା ତାପନେ ଆଉ ଶୁଇଛେ। ଏନ୍ତା ବୋଡ଼େ ଦୁଲିଥି ତାପନେ ଦୁଲସି ହେଲେ ଶାଢ଼ୀର ଇଟା ତୁଲି ଗୁଟେ ଫାନ୍ଦିଛନ୍ ବାପା, ଆଉ ତାକେ କଲେ କଲେ ଦୁଲିଥି ଆଉ ଭଲ୍ ନି ଲାଗେ। ବୋଡ଼େ ଆଣ୍ଟେ ଦୁଲସି ବେଲେ ତାକେ ଶୁଆଇକିରି ଭଲ୍ ଲାଗ୍‌ସି, ସେ ଶୁଇସି। ହେଲେ ଇଟା ଟମିକେ ହେଲେ ବହୁତ ଦିନୁ ନିହା ଦେଖେଁ କହେଲି, ଆଉ ଇଟା ଟମିକେ ଟିକେ ଦେଖେଇ ଦଉଛେଁ। ସଭେ ଖାଇ ପିଇ ସାରଲୁ ଆଉ ସେ ବି ଖାଇକେ ମାଗୁଛେ ଇଟା, ବେଲେ ମା ଆଉ ତାକେ ଦଉଥିଲେ ଖାଇବାର୍ ଲାଗି।